ଏଥର ପହିଁରି ତିହାର 26 ବର୍ଷର ପଦାର୍ପଣ କରିଛେ ଆରୁ ଏ ବର୍ଷ ଆମେ ସୁରେଶ୍ୱରୀ ମନ୍ଦିର ପରିସରରେ କରୁଛୁଁ। ଆର୍ ପ୍ରତିଦିନ ପହଲା ଦିନ କଳାକାରମାନେ ଆସିବେ। 200 କଳାକାର ସାଂସ୍କୃତିକ ଶୋଭାଯାତ୍ରାରେ, ତାଙ୍କର ଶୋଭାଯାତ୍ରାରେ ପରିବେଷଣ କରିବେ ତାଙ୍କର ଲୋକଗୀତ, ଲୋକନାଚ। ଏବଂ ପ୍ରତିଦିନ ସନ୍ଧ୍ୟାରେ ପାଞ୍ଚଟା ଟିମ୍ ହିସାବରେ 100 ଜଣ କଳାକାର ପରିବେଷଣ କରିବେ। ପ୍ରତିଦିନ 100 ଜଣ ସନ୍ଧ୍ୟା କାର୍ଯ୍ୟକ୍ରମରେ ଟୋଟାଲ୍ ଯଦି ଆମେ କହମା ବୋଲେ 450 କଳାକାର ଏ ବର୍ଷ 26ତମ ପହିଁରି ତିହାରରେ ତାଙ୍କର ଲୋକନୃତ୍ୟ ଏବଂ ଲୋକ ବାଦ୍ୟ, ଲୋକ ସଙ୍ଗୀତ ପରିବେଷଣ କରବାର ଯୋଜନା ଅଛି। ଏବଂ ଗୋଟେ ଖୁସିର କଥା ଯେ ଏ ବର୍ଷ ଆପଣଙ୍କ ହରିୟାଣାରୁ ଗୋଟେ ଟିମ୍ ଆସୁଛନ୍, ଧର୍ମପଦ ସାଂସ୍କୃତିକ କଳା ପରିଷଦ, ମନୋଜ ଜାଲି ଆଣ୍ଡ ସାଥୀ। ସେମାନେ ତାଙ୍କର ହରିୟାଣା ବି ଲୋକନୃତ୍ୟ ପରିବେଷଣ କରିବେ 1 ତାରିଖରେ। ତାରପରେ ବାହାରର ଆମେ ବେଶୀକିରି ଧ୍ୟାନ ଦେଉଛୁଁ ଆମର ଲୋକ କଳାକେ, ଆମର ମାଟିର ସଂସ୍କୃତିକେ, ଆମର ମାଟି ଐତିହ୍ୟ ପରମ୍ପରା। ଯେନ୍ କଳାକାରମାନେ ମଞ୍ଚ ନାଇଁ ପାଇବା, ତାହାକେ ଆମେ ମଞ୍ଚ ଦଉଛୁଁ, ତାହାକେ ସୁଯୋଗ ଦଉଛୁଁ ତାର କଳା ପରିବେଷଣ କରବାର୍ ଲାଗି। ଏବଂ ତାର କଳା କେମିତି ଆଗକେ ଯିବା, ଗୋଟେ ସାର୍ଟିଫିକେଟ୍ ପ୍ରଦାନ କରାଯାଏ ଏବଂ ତାହାକେ ସମ୍ମାନିତ ବି କରାଯାଉଛେ ସେ ମଞ୍ଚରେ। ପହିଲା ତ ସମସ୍ତଙ୍କୁ ଜୁହାର। ଆର୍ ପହଁରି ତିହାର ତାର 26ତମ ପହଁରି ତିହାର ପାଳନ କରୁଛେ ଏଇ ବର୍ଷ ମା ସୁରେଶ୍ୱରୀ ପ୍ରାଙ୍ଗଣରେ। ଆଉ ଏଇଟା ଧୁମଧାମରେ ପାଳନ କରାବା 3 ଦିନ। ଆମର ବିଭିନ୍ନ ଜିଲ୍ଲାରୁ ଆସିବେ। ଲୋକ କଳାକେ ବଞ୍ଚେଇ ରଖବା ଲାଗି ଯେନ୍ ପ୍ରୟାସ କରିଛେ ପହଁରି, ସେ ପହଁରି ତିହାରେ ଆମେ ସବୁ ଲୋକ କଳାକେ ନେଇକିରି ଆମେ କରମୁ। ଆଉ 3 ଦିନ ତକ ହେବା। ଆଉ ପହିଲା ଦିନ ଥିଏଟର ମାର୍ଚ୍ଚ ହେବା, ପ୍ରାୟ 200 କଳାକାର ଆସିବେ। ଆଉ ପ୍ରତ୍ୟେକ ଦିନ ହାରାହାରି 100 କଳାକାର ଆସିବେ, ଇନେ ମଞ୍ଚରେ ଇଏ କରିବେ। ଆଉ ମାଆଙ୍କ ଠାନେ ପ୍ରାର୍ଥନା କରୁଛି, ଆପଣମାନଙ୍କୁ ସମସ୍ତଙ୍କୁ ନ୍ୟୁତା ଦେଉଛେଁ, ଆପଣମାନେ ଆସୁନ୍। ନୂଆ ବର୍ଷ 3 ଦିନ ତକ ପହଁରି ତିହାର ତାର ଉପଭୋଗ କରୁନ୍। ଏହା ହିଁ ମାଆଙ୍କ ଠାରେ ପ୍ରାର୍ଥନା କରୁଛି। ଜୟ ମା ସୁରେଶ୍ୱରୀ, ଜୟ ମା ସୁରେଶ୍ୱରୀ, ଜୟ ମା ସୁରେଶ୍ୱରୀ।